ହାତେ ଦେ ରେ ମୋର୍ ଭାଇ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ଦେଖୁନ୍, ଏତେ ଦିନ ପରେ ଏଇଟା ଭିଡ଼ିଓ ବନଉଛେ, ଆଗର ଭିଡ଼ିଓ ମାନେ ଦେଖୁଛନ୍ ଏଇଟା। ଆଉ ଆଜି ବର୍ଷର ଲାଷ୍ଟ ଭିଡ଼ିଓ, ବେଲେ ଲାଷ୍ଟ ଦିନ ଆଜି 31 ତାରିଖ। ବେଲେ ଏବେ ସକାଲୁ ଏଇଟା ଦେଖୁନ୍, ସବୁ କାମ ଧାମ ସବୁ ସାରଲି। ଆଉ ଆଜି, କାଲି ଏକାଦଶୀ ଥିଲା, ଆଜି ଏକାଦଶୀ ବୋଲଛନ୍, କାଣା କର୍ମୁ ଯେ କିଏ ଜାନେ। ଆଜି ଆମର ଭୁଜି ଗୁଟେ କରବାର ପ୍ଲାନ୍ ଅଛେ, ଘରେ ଘରେ। ବେଲେ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ନିଶ୍ଚୟ ଦେଖିବେ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନି କରବା ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍ ଜଲ୍ଦି ଜଲ୍ଦି ଟିକେ। ମୋର୍ 1 ଲାଖ୍ ହେଇଗଲେ ନିକେ ସିଲଭର ପ୍ଲେ ବଟନ୍ ଗୁଟେ ପାଏମା କି ନି ପାଉଁ, ସେଟା ଆପଣମାନଙ୍କର ଏ, ମୋର୍ ନିସେ। ତ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ପ୍ଲିଜ୍ ରିକ୍ୱେଷ୍ଟ କରୁଛେଁ। ଆଉ ଦୁହି ଛୁଆ ଶୁଇଛନ୍ ତାଲି, ଇଟା ତ ନିକେ ଆମର୍ ଯେନ୍ ଉର୍ଘାନି ଯିବାର୍ ତାଲି ଭଲିଆଟା ନ, କପଡ଼ା ଲତା କଚା ଚାଲିଛେ ଯେ ଚାଲିଛେ ପୁରା ଆମର୍ ଗାଁରୁ ଫିରଲା ଦିନୁ। ଆଉ କାଲି ଦେଖୁନ୍, ନୂଆ ବରଷ ଦେଖୁନ୍, ବର୍ଷେ ହେଇଗଲା ପୁରା। ଆଉ ଇ ବର୍ଷ ପୁରା ଦୁଃଖେ ସୁଖେ ଯେନ୍ତା ସେନ୍ତା କରି କଟଲା। ଆଉ ଆମର୍ ଟିକେ ପୁରା ବହୁତ କଷ୍ଟ ପଡ଼ିଛେ ଏଇ ବର୍ଷ। ଭଗବାନ କରୁ ଆଉ 2026 ସମସ୍ତଙ୍କ ଲାଗି ଶୁଭ ହଉ, ମଙ୍ଗଳମୟ ହଉ, କିଛି ବି ବିପଦ ଆପଦ କିଛି ବି ନାଇଁ ଆସୁ। ମା ସମଲେଶ୍ୱରୀ ସମସ୍ତଙ୍କୁ ଘଣ୍ଟ ଘୋଡ଼େଇକି ରଖିଥାଉନ୍ ସମସ୍ତଙ୍କୁ। ଆଉ ଏତ୍କି ଏକା ପ୍ରାର୍ଥନା। ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କରୁଛନ୍ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ କେନ୍ତା ଲାଗଲା ରାମେଶ୍ୱରମ୍ ବୁଲିକରି? ଏତେ ଭଲ୍ ଲାଗଲା ଯେ ନିକେ ଆମେ ଆଉ କାଣା କହେମି। ସମସ୍ତେ ଯେନ୍ ମାନେ ନି ଦେଖବାର୍ ତାଲେ ନିକେ ସାଉଥ୍ ଆଡ଼େ ଥରେ ଟ୍ରିପ୍ଟେ ଯେନ୍ତା ହେଲେ ବି କରୁନ୍ ପୁରା। ଆଉ ଆମେ କେନ୍ ଯାଇଥିଲୁ, ରାମେଶ୍ୱରମ୍, ତାପରେ ଧନୁଷ୍କୋଡ଼ି, ବହୁତ ବଢ଼ିଆ ବଢ଼ିଆ ଜାଗା ମାନେ, ମସ୍ତ ଜାଗା ମାନେ ଅଛେ ପୁରା ପୁରି। କନ୍ୟାକୁମାରୀ, ମଦୁରାଇ, କେରଲ, କେରଲରେ ବି ବଢ଼ିଆ ଲାଗଲା। ଖାନା ପିନା ଟିକେ ଅଡ୍ ଲାଗଲା, ବାକି ସବୁ ପୁରା ବେଷ୍ଟ ଥିଲା। ତ ବହୁତ ମଜା ଲାଗଲା, ବହୁତ ଏନ୍ଜୟ କଲୁ। ଆଉ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଛୁଆମାନେ ଶୁଇଥାଉନ୍, ମୁଇଁ ତଲକେ ଯାଏସି, ରନ୍ଧା ବଢ଼ା ଟିକେ କର୍ମା, କାଣା କାଣା ଆଜି। ଆଜି ତ ବୁଧବାର ବି ପଡୁଛେ, ତ କାଲି ତ ଗୁରୁବାର ଅଛେ, ନୂଆ ବର୍ଷ, କାଲି ପୁରା ସାଧା, ଆଉ ପୂଜା ପାଠରେ ହିଁ କାଲି ଦିନ ଯିବା। ତ ଚାଲୁନ୍ ମୁଇଁ ତଲକେ ଯାଏସି। ଏଇଟା ଦେଖୁନ୍, ଏଇଟା ଆଜି ଆମର୍ ମାଛ ଅନା ହେଇଛେ। ଆଉ ଚିଙ୍ଗୁଡ଼ି ଟିକେ ବାକି ହେଟା ମୋର୍ ଶାଶୁ ଖାଏସନ୍ ବୋଲିକି ତାକର୍ ଲାଗି ଅନା ହେଇଛେ। ଆଉ ଏଇଟା ମାଛ୍ ଭାଜି ଭୁଜା ସାରିଲିନ, ମାଛ୍ ତରକାରୀ। ରାତିରେ ଆମର୍ ଭୁଜି ଅଛେ, ହେଥିର୍ ଲାଗି ମଟନ୍ ଚିକେନ୍ ରାତି ହେବା, ବେଲେ ଇହାଦେ ହେଟା ବେଲେ ମାଛ ଭାତ। ଆଜି ବେଶୀ କିଛି ନି ରାନ୍ଧିନ ଆରୁ। ଦାଲ୍ ଶାଗ୍ ହେଇଛେ, ଆଲୁ ଭର୍ତ୍ତା କରିଦେଇଛୁଁ। ନାଇଁ ମିଲଲା? ରାମେଶ୍ୱରମ୍ ଯେନ୍ ଯାଇଥିଲୁଁ ନିକେ, ହେନେ ତ ନନଭେଜ୍ ଆମେ ଖାଇ ଏକା ନି, ବହୁତ ଦିନୁ ମାଛ୍ ନି ଖାଇଥାଇ ପୁରାପୁରି। ବେଲେ ମାଛ୍ ଆଉ ଭାତ୍ ଟିକେ ଖାଇବାର୍ ଲାଗି ମନ୍ ଲାଗୁଥିଲା। ଆଉ କାଲି ଏକାଦଶୀ ସରିଯାଇଛେ, ଆଜି ଖାଇଲେ ବି କିଛି ନି ହୁଏ ବୋଇଲେ, ସମସ୍ତେ ଖାଉଛନ୍ 31 ତାରିଖ। ବେଲେ ନିକେ ଇଟା ଆଜ୍ ରାତି ଆମର୍ ଭୁଜି ଅଛେ, ମଟନ୍ ଚିକେନ୍ କରାହେବା। ତ ଇହାଦେ ଆମେ ମାଛ୍ ଆଉ ଚିଙ୍ଗୁଡ଼ି ଇଟା ଥରେକେ ମିଶେଇକି ରାନ୍ଧିଦେମିନ। ଆଉ ହେ ଟିକେ ଘିଅ ଅଲଗା ଅଲଗା ହେଲେ କେନ୍ତା ଟିକେ ରାନ୍ଧି ହେବା, ବେଲେ ହେତି ମିଶେଇ ଦେଲେ ଚିଙ୍ଗୁଡ଼ି ମା ଖାଏସନ୍ ଆଉ ମାଛ୍ ମାନେ ଆମେ ଖାଏସୁଁ। ଆଉ ଇଟା ଫେର୍ ଉପରକେ ଆସ୍ଲି ଦେଖୁନ୍, ଉପରକେ ଆସ୍ଲା କି ଇଟା ଇଶା ଫେର୍ କାଣା ଖାଏବା, ଇଶାର୍ ଲାଗି ଫେର୍ ଇଟା ଅଣ୍ଡା ତରକାରୀ ରାନ୍ଧୁଛେଁ ଇଟା। ଆଉ ଇଟା ଦହିବରା ଆଲୁଦମ୍ ଆନିଥିଲି ଯେ ନିକେ ଏନ୍ତା ଫିକି ଫୁକା କରି ଖାଇଛନ୍ ଦୁହିଟା, ବେଲେ ଇଟା ଅଣ୍ଡା ତରକାରୀ ବନେଇଦେମି। ଇଟା ଦେଖୁନ୍, ଖାନା ପିନା ଚାଲିଛେ, 3:10 ହେଇଗଲାନ ଇହାଦେ। ଆର୍ ଇହାଦେ ମୁଇଁ ଇନା ଏକ୍ଲା ଭୁଜି କରୁଛେଁ। ରାତି ତ ଆମର୍ ଭୁଜି ଅଛେ, ବାକି ଦିନ ବେଲିଆ ଏକ୍ଲା ଭୁଜି। ସମସ୍ତେ ଖାଇ ପିଇ ସାଇଲେନ, 3:10 ହେଇଗଲାନ ଇହାଦେ। ଲାଷ୍ଟରେ ଇଟା ଖାଉଛେଁ ଖରାରେ ବସିକରି, ପୁରା ମସ୍ତ ଲାଗ୍ସି। ଆମେ ନିକେ ଇ ଗଲା ବର୍ଷ ଆଡ଼େ କେତନି କରି ଭୁଜି କରୁଥିଲୁ, ଭୁଜି ବେଲେ ନିକେ ଇ ଉପରେ ଖାଉଥିଲୁ, ରାନ୍ଧି ରାନ୍ଧି କରି। ଆଉ ଯେନ୍ତା କି ମାଛ୍, ଚିଙ୍ଗୁଡ଼ି, ଅଣ୍ଡା, ଲେମ୍ବୁ ଝୋଲ୍। ଅଣ୍ଡା ନିକେ ତାଙ୍କର୍ ଇଶାର୍ ମାମୁନ୍ର ସମକର୍ ଫେଭରେଟ୍। ଇଟା ଦେଖୁନ୍, ଇଟା ଆମେ ବାହାରଲୁନ, 5:30 ହେଇଗଲାନ। ଆଉ ଭୁଜି କରି ଯିବାର୍ ଲାଗି ନାନୀ ତ ଗଲେନ, ଚାଲୁନ୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଆଉ ନିକେ ଗୁଟେ ଫେନ୍ସି ଷ୍ଟୋର୍ ଟିକେ ଯିବାର୍ ଅଛେ, ଆଉ ବେଲେ ମୋର୍ ଶାଢ଼ୀ ଗୁଟେ ସିଲାବାର୍ ଥିଲା, ବ୍ଲାଉଜ୍, ବେଲେ ସେ ଶାଢ଼ୀ ଦେଇଦେମି, ଫେନ୍ସି ଷ୍ଟୋର୍ ଟିକେ ଯିମୁ, ସେନୁ ଆସିକରି ତାପରେ ରନ୍ଧା ବଢ଼ା ନାନୀ ଘରେ ତ କରାକରି କଲେନ। ତ ଚାଲୁନ୍ ଯିମା, ଆଉ କେନ୍ତା କାଣା ଭୁଜିରେ କାଣା କାଣା ଆଇଟମ୍ କରୁଛୁଁ ନିକେ, ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ଆଉ ଇଟା ନିକେ ଶାଢ଼ୀ ଦେଇଦେଲି, ଶାଢ଼ୀ ଯେନ୍ତା କି ଆମେ ଗୁରୁ କରି ଯିମୁ, ଯେନ୍ତା କି ଆପଣମାନେ ଭିଡ଼ିଓ ଦେଖି ବି ଥିବେ, ପୁରୀ ଯିବାର ଅଛେ, ସେଥିର୍ ଲାଗି ନିକେ ନୂଆ ଶାଢ଼ୀ, ନୂଆ ସବୁ ପିନ୍ଧସନ୍। ବେଲେ ନିକେ ନୂଆ ଶାଢ଼ୀ ଗୁଟେ ଥିଲା ହେଟା, ବେଲେ ହେଟା ମୁଇଁ ସିଲାବାକେ ଦେଇ ଆସିଥିଲି ବି। ଆଉ ଏଇଟା କେତେଟା ଜିନିଷ୍ ଘିନବାର୍ ଥିଲା, ବେଲେ ସେଟା ବି ଘିନବାର୍ ଲାଗି ଏଇଟା ଆସିଥିଲୁ। ଆଉ ଏଇଟା ଚକାଡୋଲା ଫେନ୍ସି ଷ୍ଟୋର୍‌କେ ଏଇଟା ଆସିଛୁ। ଆଉ ଦେଖୁନ୍, ସମ୍ବଲପୁରୀ କୁର୍ତ୍ତି, ଶାଢ଼ୀ ସବୁ ଜିନିଷ୍ ଇନେ ରଖିଛନ୍ ପୁରାପୁରି। ସବୁ ପ୍ରକାର ଶାଢ଼ୀ ପାଇଯିବେ, ଚପଲ ପାଇଯିବେ, ଆଉ ଫେନ୍ସି ସାମାନ ପାଇଯିବେ, ସବୁ ପାଇଯିବେ। ବେଲେ ତାପରେ ଏଇଟା ଘିନା ଘୁନି କରି କରି ନିକେ ଆମେ ଫେର୍ ଯିମୁ। ସିଆଡ଼େ ନାନୀ ଦୁଇଥର ଫୋନ୍ କଲେନ, ଆଉ ସିଆଡ଼େ ନାନୀ କରାକରି ଟିକେ ଟିକେ କରୁଛନ୍। ତାପରେ ଏଇଟା ନିକେ ମୁଇଁ ମା ଘର୍ ଲାଗି ନିକେ ଏଇଟା ମଞ୍ଚୁରିଆନ୍ ଆଉ ଚାଉଲ୍ ବରା ବୁରି ଟିକେ ନେଇ ଦଉଛେଁ, ହେଟା ଖାଏବେ। ଆଉ ବାକି ତାଙ୍କର ବି ଆଜି ଅଲଗା ଭୁଜି ଅଛେ, ଆମେ ତ ହିଆଡ଼େ ଖାଏମୁ, ବାକି ତାକର୍ ଲାଗି ହେଟା ଟିକେ ନେଇ ଦଉଛେଁ। ଆଉ ଏଇଟା ଦେଖୁନ୍, ଏଇଟା ମାଂସ କଷା ଷ୍ଟାର୍ଟ ହେଇଗଲାନ। ଦହି ନି ଲାଗେ, ଦହି ଟିକାରେ ଲାଗ୍ସି। ଏଇଟା ଦେଖୁନ୍, ନାନୀ ମାଂସ ରାନ୍ଧୁଛନ୍। ମୁଇଁ ଆମର ଗୋଟେ ଭିଡ଼ିଓ ବନଉଥିଲା, ଶୁଣୁଥିଲି। मेरी मम्मी मटन बना रही है। ଲାଷ୍ଟ, ଲାଷ୍ଟ। ଆର୍ ମାମୁନ୍ ଏଟା କୋବି କାଟୁଛେ। ନାନୀ ଆର୍ ମାମୁନ୍ ତ କୋବି କାଟୁଛେ। ତାର ବାପା ଏବେ କହିଥିଲା କଟନ୍ କ୍ୟାଣ୍ଡି, ତାର ବାପା ଘିନି ଦେଇଥିଲେ କଣ୍ଡେ। ଦେଲେ ଆର୍ ମୁଇଁ କରି ବନେଇବି, ଠିକ୍ ଅଛି? ये रख देना बापा, इसको भी। ଗମଲା ମାନେ ଜଗେଇଛନ୍ ନାନୀ ଘରେ ଏଟା। ହଁ। ବଢ଼ିଆ ହେଇଛେ ନାନୀ ଉପର। ଭିଡ଼ିଓ ଦେଖି ଦେଖି ଦିନ ସରିଗଲା, ଆଜି ଲାଇଭ୍ ଖାଇବ। ସିଙ୍ଗଡ଼ା ସୁଙ୍ଗଡ଼ା ଆଉଛି ବୋଲି ଜଗିଛୁ ବୋଲଛେ। ଫାରମର ସିଙ୍ଗଡ଼ା। ତୁମେ ଥୁତ ନା ଗୋଟେ ରେ। ଏଇଟା ମୁଇଁ ନିକେ ଚିକେନ୍‌କେ ମ୍ୟାରିନେଟ୍ କରିଦେଇଛେଁ। ଏଇଟା କର୍ଣ୍ଣଫ୍ଲୋର୍ ଦେଇକରି, ବେସନ ଟିକେ, ଆଉ ଯୋଉ ଯାହା ମସଲା ମସଲି ସବୁ ଦେଇକରି ଚିକେନ୍ ପକୋଡ଼ା ହେବା। ସାଧା ବାଲେକର୍ ଲାଗି ପନିର୍ ପକୋଡ଼ା ହେବା। ଆଉ ଏଇଟା ମାଂସ ଏଇଟା ବସା ହେଲାନ, ଚୁଲିରେ ମାଂସ ଏଇଟା ରାନ୍ଧିଛୁଁ। ଆଉ ଆମର୍ ଟୋଟାଲ୍ 20 ଲୋକର୍ ଭୁଜି ଏଇଟା କରୁଛୁଁ। ଏଇଟା ଖଟା ହେଇଗଲାନ। ଫାଷ୍ଟ ନିକେ ପନିର୍ ପକୋଡ଼ାକେ ଛାନିଦେମୁ, ଆଉ ଦୁଇ ଜଣ ଭେଜ୍ ଅଛନ୍, ବାକି ସମସ୍ତେ ନନ୍ ଭେଜ୍ ଅଛନ୍। ବେଲେ ନିକେ ପନିର୍ ପକୋଡ଼ା ଆଉ କେ ଛାନି ଦେଇକି ସେ ତେଲ୍ ଥି ଫେର୍ ଛାନମୁ ସେଟା। ଆଉ ବେଶୀ ଆଇଟମ୍ ବି ନି କରି, ହେଥିର୍ ଲାଗି ବେଶୀ ଖାଇ ନି ହୁଏ। ବେଲେ ଆମେ ଭାତ୍ ଆଉ ଖଟା ଆଉ ମାଂସ, ଚିକେନ୍ ପକୋଡ଼ା କରାହେଇଛେ। ଏ ଦେଖ ହୋ। ଆଜିକାର ରୋଷେଇକାର। ରନ୍ଧନିଆ। ଆଜିକାର ରୋଷେଇକାର। ठीक है, बनाओ। ତୋର ବୁଆ ଏଇଟା ଚାଉଳ ସବୁ ଫିଙ୍ଗୁଛୁ ଯେ। ଏଟା କୁକ୍, କୁକ୍, ଏଟା କୁକ୍। ଦେଖ, ଦେଖ। ତୁମରଟା ଅଲଗା ଟାଇପରଟା। କୁକ୍ ମାନେ ଏଟା ଛୋଟ ବେଲା ତ ମୁଇଁ ଛୋଟଟା। ତମେ ବସା କୁକ୍ ଆର୍ ମୁଇଁ ଠିଆ କୁକ୍। ଠିଆ। ସେମ୍ ବଲ। ସେ କାଇଁ ଗଲା? ମୁଇଁ କେଭେ ବି ଚାହା କଫି କେଭେ ନି ପିଇଥେ। କେତେ ପିଇଲି ନାନୀ ରାମେଶ୍ୱରମରେ, ଟ୍ରେନରୁ ଆରମ୍ଭ କରି ଯେ ହଏ ହୋ। ଚାହା ନାଇଁ, ଚାହା ନାଇଁ, କଫି ଖାଲି। ଖାଲି କଫି। ହଁ। କେତେ ନି କେତେ? ବଢ଼ିଆ ଲାଗେ, ହଁ। ପ୍ୟାକେଟ୍ ଦିଏ 15। ନାଇଁ, ସାଉଥ ଆଡ଼େ ଟିକେ ବହୁତ ବଢ଼ିଆ ବନାସନ୍। ନାଇଁ, ନାଇଁ, ଟ୍ରେନରଟା ବି। ସେ ଯେ ପୁଡ଼ି ଆସିବେ ଯେ ଗରମ ଥିଲେ ବି। ପ୍ୟାକେଟ୍ ଖାଲି ଦେଇକିରି ବୁଲେଇ ଦେବା। ଏ ସାଇଡରେ ଚା ନାଇଁ, ଖାଲି କଫି। ଆମେ ଫେର୍ କେନ୍ତା କରୁଛେଁ ଜାନିଛ କି ନି? ମତେ ପୁରା ଏତେ ଭଲ ଲାଗେ, ଫ୍ଲିପକାର୍ଟରୁ ମଗେଇ ପକାଲି ପାକେଟ୍ ମାନେ। ଇଏ ଚାଉଲ ବରା, ବାଇଗଣ ବରା, ମଞ୍ଚୁରିଆନ, କାକରା। ର, ଫେର୍ ପୁରୀ ଯିବାର ଅଛେ, ଆଏସି ମୁଇଁ। ଭଲ। ସବକେ ଟିକେ ଟିକେ ବାଢ଼ି ଦିଅ ତ, ଦନା ଦେଇ ଦେ। ହଁ, ଦନା ଦେଇ ଦେ। ହଁ, ନାନୀ ବି ଟିକେ। ଡେକଚିଟା ପକୋଡ଼ା ତମର ବୋନଲେସ୍ ଆନିଛ? ବୋନଲେସ୍ ବଡ଼ ବଡ଼ ପିସ୍ ହେଟା ତମରଟା ହେଟା। ଚଟନି ଭଲ ଅଛି? ଏ, ତୋରଟା କେନ୍ଟା, ତୋରଟା କେନ୍ଟା ଦେ। ହେଟା ତମରଟା, ତମରଟା। ଅଦା ରସୁଣ ପେଷ୍ଟ ଦେଇକିନା ଛାଡ଼ି ଦେଇଛ? ଦେଇଥିଲି ଯେ ଅଗଲି ଗଲା, ଟିକେ ଦେଇଦେଲେ ଭଲ ଲାଗ୍ବା ବୋଲିକି। କ୍ୟାପ୍ସିକମ୍ ଦେଇଛ କି ନାଇଁ? ତ ହେଙ୍ଗେ ହେଙ୍ଗେ ଚାଲ, ହେଙ୍ଗେ ଚାଲ, ମୁଇଁ ଦଉଛେଁ, ଚାଲ। କ୍ୟାପ୍ସିକମ୍ ଅଧା କେଜି ଅନା ହେଇଥିଲା। ସବୁ ତ ଏଇଟା, କାଁ କିଛି ନି କରି। ସବୁ ଏଇଟା ଏତେ ଟିକେ? କାଁ କରମୁ, କ୍ୟାପ୍ସିକମ୍ କେନ୍ ଦିନ ଲାଗି? ଏତେ ଟିକେ ନ। ପିଆଜ ବି ଦେସନ୍ କେନ୍ ଯେ? କାଟବା କିଏ ପିଆଜ? ମା, ମା, ପିଆଜ କାଟ ତ ମା। ଇଂରାଜୀ ନୂତନ ବର୍ଷର ଅନେକ ଅନେକ ଶୁଭେଚ୍ଛା। ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍। ଆଉ ଏଇଟା ଆଜି 31 ତାରିଖ, ହ୍ୟାପି ନ୍ୟୁ ଇୟର୍ ଆଡ଼ଭାନ୍ସ ସମସ୍ତଙ୍କୁ। ଆଉ ଆଜି ଏଇଟା ଦେଖୁନ୍ କେତେ ବେଲା ହେଲାନ, ଇହାଦେ ଆମର 3 ଆୱାର୍ ବୁଲୁଛୁଁ। ଆଉ ଆଜି ଆମର ଭୁଜି ଚାଲିଛେ, ବେଲେ ଏଇଟା ଆମେ କେକ୍ ନେଇ ଆସିଛୁଁ। ଆଉ ଆମର 3 ଆୱାର୍ ତରଫରୁ ସମସ୍ତଙ୍କୁ ନୂତନ ବର୍ଷର ଅଭିନନ୍ଦନ, ଅନେକ ଅନେକ ଅଭିନନ୍ଦନ ଆଉ ଶୁଭେଚ୍ଛା। କଣ କହିବ କେଉଁ ନାହିଁ? ନୂତନ ବର୍ଷର, ଇଂରାଜୀ ନବବର୍ଷର ଶୁଭେଚ୍ଛା। Happy New Year advance. ଇଟା ଆମେ ନିକେ ରାତିର୍ ବାଜଲାନ 10, ଆଉ ଇହାଦେ ଆମର 3 ଆୱାର୍ ଆମେ ଗୁଟେ ଜାଗାରେ ଜୋଟ ପଡ଼ି ଯାଇଛୁଁ, ଆଉ ଇହାଦେ ଇଟା ବୁଲୁଛୁଁ ରୁଡ଼େ। ବେଲେ ଏତେ ମଜା ଲାଗୁଛେ ନି କହନ। ବେଲେ ଆମର ଆଜି ଭୁଜି ଚାଲିଛେ, ବେଲେ ଅଧାତିଆ ଖାନା ପିନା କରିକି ନିକେ ଇଟା ଆମେ ଆସିଛୁଁ ଇଆଡ଼େ ଟିକେ ବୁଲାବୁଲି କରବାର୍ ଲାଗି। ତାପରେ ଫେର୍ ବାକି ଅଛେ ତାଲେ। କେନ୍ତା ଲାଗୁଛେ ନାନୀ ଥଣ୍ଡାରେ ବୁଲଲା ବେଲକେ? ଶୀତ ଦିନେ ତ ବହୁତ ଭଲ ଲାଗ୍ସି, ଥଣ୍ଡା ପବନ ଟିକେ ଟିକେ ହଉଛେ ଯେ ବହୁତ ମସ୍ତ ଲାଗୁଛେ। ଆଉ ଏଇଟା ଆମେ କେକ୍ ନେଇ ଆସିଛୁ, ଆଉ କେକ୍ କାଟମୁ ରାତିରେ 12 ବଜେ। ବେଲେ ଏଇଟା ଆସିଛୁ। ଏଇଟା ନେଇକରି ଯିମା ଯୋଉ। ଏଇଟା ଏ ମା। ତାଙ୍କରଟାକେ ଆମେ ବସିଲୁ। ଆ ବସିଆ। ଆରେ ମାମା। ଶୁଖି ଯାଇଛ କେଁ? ମୁଇଁ ଶୁଖି ଯାଇଛେ, ମୁଇଁ ମୋଟା ହେଇଛେ। ଆସୁଛୁ? ପଠେଇଦେବ। ହଁ, ହଁ, ହଁ। ମତେ ପଠେଇଦେବ ତ। ଆସ ନା। ଏଟା ଆଜି ଆମର୍ ମ୍ୟାଡ଼ାମକେ ଫେର୍ ଦେଖା କରିଗଲୁ ଅଚାନକ। କେକ୍ ନେଇ ଆସିଥିଲୁ ଯେ, ଆଉ କେକ୍ ଦେଖୁନ୍, ମସ୍ତ କେକ୍ ବନେଇଛନ୍। ମସ୍ତ ଲାଗୁଛେ ନାଇଁ? ସେଲଫି ନେଇ ଯା ରଶ୍ମି। ଏଇଟା ଦେଖୁନ୍, ଏଇଟା ଚିକେନ ପକୋଡ଼ା ରେଡ଼ି ହେଇଗଲା ପନିର ପକୋଡ଼ା ପରେ। ତ ଏଇଟା ସବୁ ଭାଗ ବଣ୍ଟା ଚାଲିଛେ। ଏ ନିଅ ରେ ଛୁଆମାନେ। ଯାହାକେ ଯେତେ ଚିକେନ। ଚଟନି ଟିକେ ମାଗୁଛି। ଟିକେ। ଇଟା କେନ୍ତା ଧର, ସବୁ ଲଟକା ଯିବା ଇନ। ମାମୁନି ନେ ଖାଉଛେ। ହଁ ବେଟା, ये साइड देना चटनी थोड़ा सा, थोड़ा सा, थोड़ा सा, हाँ, बस। खा। कैसा है? ଏଇଟା ନିକେ ମାଂସ ବି ହେଇଗଲାନ, ଆଉ ନିକେ ସିଆଡ଼େ ଛୁଆମାନେ କାଣା କରୁଛନ୍, ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ଆଉ ଏଇଟା ଆଜି ଚୁଲ୍ହିରେ ରାନ୍ଧଲା ମାଂସ, ଆଉ ଏଥି ଆଲୁ ବି ଦେଇଛୁଁ ଆମେ। ଆଉ ସମସ୍ତେ ମିଲିମିଶିକରି ଖାଇଲେ ବଢ଼ିଆ ଲାଗ୍ସି। ଏନ୍ତା ଭୋଜି ଗୁଟେ ଗୁଟେ ମଝିରେ ମଝିରେ କରବାର୍ କଥା। ତ ଏଇଟା ଛୁଆମାନେ ନିକେ ଚିକେନ୍ ଟିକ୍କା ବନଉଛନ୍ ଏଇଟା, ଆଉ ସେଟା ତନ୍ଦୁର ଲଗେଇଛନ୍ ଇଆଡ଼େ ଏଇଟା। ଆଉ ହେଟା ଗାନା ବାଜିଛେ ବୋଲିକିରି ଭଏସ୍ ଓଭର୍ ଦେଇ ଦଉଛେଁ। ଆଉ ଇଆଡ଼େ ଲାଗି ପାଟିକି କେତେ ଜଣ ଲାଗିଛନ୍ ସେଟା ଦେଖୁନ୍। ଆଉ ଏଇଟା ଚିକେନ୍ ଟିକ୍କା ବନା ଚାଲିଛେ। ଆଉ ଚିକେନ୍ ପକୋଡ଼ା ହେଟା ଛାନିକରି ଫାର୍ଷ୍ଟ ଖାଇଲୁଁ, ପନିର୍ ପକୋଡ଼ା ଖାଇଲୁଁ, ହେନ୍ତେ ହିଁ ବି ଭୋକ୍ ନିନ। ଆଉ ସାଲାଡ୍ କରିଛୁଁ, ଟମାଟୋ ଖଟା ବନେଇଛୁଁ, ଆଉ ଚିପ୍ସ ବନେଇଛୁଁ। ହେଥିର୍ଲାଗି ବେଶୀ ପୁରା ମେନ୍ ମେନ୍ ଜିନିଷ୍ ମାନେ କରାହେଇଛେ, ଆଉ ଦାଏଲ୍ ଦୁଲି ହେନ୍ତା ଜିନିଷ୍ ମାନେ କିଛି କରାହେଇନି। ଦାଏଲ୍ ହେନ୍ତେ ହିଁ ଖାଇଲେ ବି ନିକେ ସବୁ ରହିଯାଏସି, ଯଦି ବନାଲେ ବି, ବେଲେ ନିକେ ଦାଏଲ୍ ଦୁଲି ଆଉ ନି କରୁନ ବଏଲୁ। ହେଟା ଇହାଦେ ହେଟା ଖାଇ ବସବାର୍ ଟାଇମ୍ ହେଇଗଲାନ, ଇହାଦେ 11 ବାଜଲାନ କିନି, ବେଲେ ନିକେ ଖାଇ ଖୁଆ କରି ସବୁ ରେଡ଼ି ହେଇଥିଲେ ତ ଫେର୍ ଇହାଦେ ଆମେ 12 ବଜେ ଫେର୍ କେକ୍ କାଟବାର୍ ଅଛେ। ବେଲେ ଛୁଆମାନେ ତ ଏମାନେ ସକାଲ୍ ତକ୍ ଏଟା ମଜା ମସ୍ତି କରବେ। ବେଲେ ଆମେ ଇହାଦେ ଏଇଟା ହେଇ ନାନୀ ଘରେ ଏଇଟା ଦେଖୁନ୍ ମାଂସ ବାଢୁଛନ୍, ଗରମ ଗରମ ଚୁଲ୍ହିରୁ ପୁରା ଉତରା ହେଇଛେ। ଆରୁ ଇହାଦେ ମଟନ୍, ଆଉ ଏଇଟା ଗାନା ବାଜୁଛେ ବୋଲିକିରି ନିକେ ଭଏସ୍ ଓଭର୍ ଦେଇ ଦଉଛେଁ। ବେଲେ ପୁରା ଟେଷ୍ଟି ଲାଗୁଥିଲା। ନାନୀ ଆଜି ମଟନ୍ ରାନ୍ଧିଛନ୍, ଆଉ ନିକେ ଚିକେନ୍ ପକୋଡ଼ା ବି ମସ୍ତ ଲାଗୁଥିଲା ପୁରାପୁରି। ଆଉ ନିକେ ମୁଇଁ ତ ଏଇଟା ନିକେ ଦୀକ୍ଷା ନେଇଯିମି, ଚିକେନ୍ ଆଉ ଅଣ୍ଡା ଛାଡ଼ିଦେମି, ଆଉ ନି ଖାଏନ। ବେଲେ ଆଜି ଲାଷ୍ଟ ମୋର୍ ଚିକେନ୍ ଖାଇବାରଟା ଆଜି ଲାଷ୍ଟ। ବେଲେ ଆଉ ଚିକେନ୍ ଆଗ୍କେ ଆଉ ନାଇଁ ଖାଉନ, ଅଣ୍ଡା ଚିକେନ୍ ଛାଡ଼ଲୁ, ଖାଲି ମଟନ୍ ଆଉ ମାଛ ଖାଇବାର ଅଛି। ସକାଲ ପାଇବା ଏମଙ୍କର। ଗୁରୁବାର, ଗୁରୁବାର, ଶୁକ୍ରବାର ହେଇଯିବା। ଏଇଟା ରାସ୍ତା ହେବାର ପ୍ଲାନିଂ ଅଛି ନା? ବାକି ଇ ଚିକେନ୍ ଜାଗାରେ ପନିର ହେଲେ ବେଶୀ ଭଲ୍ ଲାଗ୍ବା। କାଏଁ ଲାଗି ଜଲ୍ଦି ପନିର ହେଇଯାଏସି କି ନି, ଉଲ୍ଟେ ଉଲ୍ଟେ ଦେବ ଚିନ୍ତା। ନି ଲାଗ୍ସି କେଁ? ନାଇଁ ଶୁନ, ଆମେ ସକାଲ ପାଗେ ଯିମୁ ନ। ମୁଇଁ ବହୁତ ଶୁଇସି। ଫେଲ୍। ଏକ୍ସାମ, ବୋର୍ଡ ଏକ୍ସାମ ନି ଦବା। ଥୁ କି ନା ହେ? ଘରେ ଆହୁତି ଦେଲା। ଥୁ ହାଡ଼େ। ଥୁ। ଥୁ। ଫୋର୍ଥ ଲ ବୋଲବା, ଫୋର୍ଥ ଲ। ହାତେ ଦେ ରେ ମୋର୍ ଭାଇ, ହାତେ ଦେ। ହେନ୍ତା ହେସି ଯେ ପଡ଼ି ଏଇଟା ଯାଏସି। ବାହାର କର। ନାଇଁ ହେଲେ ଫେର୍ ରଖ। ପଛେ ଯିମି, ପଛେ, ପଛେ। ଭଲ୍ ଜିନିଷ୍ ବାଢୁଛ ହୋ, କଷ୍ଟଲି ଜିନିଷ୍ ବାଢୁଛ। क्या? କ୍ୟାପ୍ସିକମ୍ ଗୁଟେ ଲାଇନ୍ ପକାମା। ଛୋଟ ଛୋଟଟା। କ୍ୟାପ୍ସିକମ୍ ପକ ରେ ମୋର୍ ଭାଇ। କ୍ୟାପ୍ସିକମ୍ ପକଉଛେ। ପକା। ତ ଦେଖୁନ୍, ଇଟା ଆମର୍ ଖାନା ପିନା ଟାଇମ୍। ଆଉ କାଣା କାଣା କରାହେଇଥିଲା ଯେ, ଆଉ ଚିକେନ୍ ପକୋଡ଼ା, ପନିର୍ ପକୋଡ଼ା ଷ୍ଟାର୍ଟର୍ରେ ଖାଇଲୁଁ, ଖଟା, ମାଂସ, ଆଉ ସାଲାଡ୍ କରାହେଇଛେ, ଆଉ ଚିପ୍ସ କରାହେଇଛେ, ବାଇଗନ୍, ଫୁଲକୁବି ପୁରା ଗୁଟେ ଡେକ୍ଚି କରାହେଇଛେ, ଆର୍ ପାପଡ଼ କରାହେଇଛେ। ଏତେ ଥିଲା ଆଜି ଆମର୍ ଡିନର୍। ମସ୍ତ ଟେଷ୍ଟି ଲାଗଲା ଖାଇକରି। 2025 ଆଇଲେ 26 ଯିମା। ହଏ। 2025 ଆଇଲେ 26 ଯିମା। ବର୍ଷେ ରହିଗଲା ଆମର। ନାଇଁ ହେବା, ଲଟକି ଯାଇଛେ। ଲଟକି ଯାଇଛେ। ନାଇଁ ରେ, ନାଇଁ। ହବା, ହବା। ବନା ହଉଛେ। ଇଆଡୁ ସବୁଆଡୁ ସମସ୍ତଙ୍କର ଦେଖା। ସବୁ ଦେଖା। ଆଉ 5 ମିନିଟ୍। କେତେ ଟାଇମ୍ ହେଲା ଦେଖ। ଲାଇଟ୍ ଟିକେ ଜଲା। ମ୍ୟୁଜିକଟା ବଜା। ତ ଏଇଟା ନିକେ ସବୁ ଖାନା ପିନା କରି ସାଇଲୁଁ, ଛୁଆମାନେ ନି ଖାଇବାର୍ ତାଲି, ଆଉ ଆମେ ସବୁ ଖାନା ପିନା କରିଦେଲୁ। ତାପରେ ଇହାଦେ ଯେନ୍ତା 12 ବାଜିଲା ନିକେ ଏଇଟା କେକ୍ କାଟବାର୍ ଲାଗି ସମସ୍ତେ ରେଡ଼ି ହେଇଗଲୁ। ଆଉ କେକ୍ ପୁରା ମସ୍ତ ଟେଷ୍ଟି ଲାଗୁଥିଲା, ଆଉ ଯେନ୍ଟା କି ମୁଇଁ ଭିଡ଼ିଓ ଦେଖେଇଥିଲି, ଆଉ ମୋନାଲି ବନେଇଥିଲେ ଘରେ, ମସ୍ତ କେକ୍ ବନଉଛନ୍ ପୁରାପୁରି। ଆଉ ଏଇଟା ରସମଲାଇ କେକ୍ ଏ, ବହୁତ ଟେଷ୍ଟି ଲାଗୁଥିଲା। ତ ଏଇଟା କେକ୍ କାଟି ସାରିଲା ପରେ ନିକେ, ଇତାର ଭିଡ଼ିଓ ତ ଆପଣମାନେ ୟୁଟ୍ୟୁବରେ ଦେଖିଥିବେ। ତ ଇହାଦେ ସମସ୍ତଙ୍କୁ ହେଟା ହାପି ନ୍ୟୁ ଇୟର୍ ୱିଶ୍ କରାକୁରି ହଉଛୁ କେକ୍ ଖୁଏଇ କରି। ଆଉ ବହୁତ ବଢ଼ିଆ ଲାଗଲା ଭୁଜି। ଆଉ ମଝିରେ ମଝିରେ ଏନ୍ତା ଗେଟ୍ ଟୁଗେଦର କରୁଥିଲେ ନିକେ ବଢ଼ିଆ ଲାଗ୍ସି। ତ ଟେଷ୍ଟି ବି ଥିଲା, କେକ୍ ବି ଥିଲା। ତାପରେ ଏଇଟା ନିକେ ସେ ଯେନ୍ ଆକାଶ ଛତା ଯେନ୍ ବୋଲସନ୍, ସେଟା ଛାଡ଼ଲେ ଛୁଆମାନେ, ଆଉ ଫଟକା ଫୁଟକି ବି ହେଟା ଫୁଟା ଫୁଟି କଲେ। ତାପରେ ଇହାଦେ ଆମେ ହେଟା ଘରକେ ଯାଉଛୁଁ ନ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ଫେର୍ ଥରେ ସମସ୍ତଙ୍କୁ ହାପି ନ୍ୟୁ ଇୟର୍। ଆଉ ଇହାଦେ 12 ବାଜିଗଲାନ, ତ ହାପି ନ୍ୟୁ ଇୟର୍ ସମସ୍ତଙ୍କୁ।